ଆଜକା ଦେଖୁନ୍, ଇଭିନିଂରେ ଆଜି ମୁଇଁ ଇଟା ଚାଉଲ୍ ବରା ଛାନୁଥିଲି। ଆଉ ଇନ ଆମର୍ ବର୍ଷା ଟିକେ ଟିକେ ହଉଥିଲା ବେଲେ କିନି ଆମର୍ ବାବୁ ବେଲା ଆଜି କାଣା ଗୁଟେ ପକଡ଼ି କରିଦିଅ ବେଲା। ବେଲେ ପିଠଉ ହେନ୍ତେ ବି ଥିଲା ବେଲେ ହେଥିର୍ ଲାଗି ନାଇଁ କେଁ ଇଟା ଚାଉଲ୍ ବରା କରିଦଉଛେଁ। ଆଉ ଇଥି ପିଆଜ୍ ଦେଇଥିଲି, ପ୍ଲସ୍ ଧନିଆ ପତର୍ ଆଉ ମେସିଙ୍ଗା ପତର୍, ଅଦା ଟିକେ କୁରି କରି ଦେଇଥିଲି। ଆର୍ ଜୁଆନି ଟିକେ ଥିଲେ ଦେସି, ବାକି ଜୁଆନି ମୋର୍ନେ ସରି ଯାଇଥିଲା। ଆଉ ଯେନ୍ମାନେ କଞ୍ଚା ମିର୍ଚା ଖାଏସନ୍, ସେମାନେ କଞ୍ଚା ମିର୍ଚା ଦେଇପାରବେ। ତ ଇଟା ଦେଖୁନ୍, ଇଟା ଚାଉଲ୍ ବରା ଆଉ ଚାଉଲ୍ ବରା ସାଙ୍ଗେ ଚଟନି। ନାହେଲେ ଇମାନେ ବୋଇଲେ ଆମର୍ ବଡ଼ ବାବୁ ଖାଏସି ସସ୍, ଆଉ ଆମେ ଖାଏସୁଁ ଚଟନି। ତ ଆପଣମାନଙ୍କୁ ବର୍ଷା ପାଗେ ଏନ୍ତା ଛନାଛୁନି ଖାଇବାର୍ ଲାଗି କେନ୍ତା ଲାଗ୍ସି କହେବେ। ଆଉ ଚାଉଲ୍ ବରା ଖାସ୍ କରି କାହା କାହାକେ ପସନ୍ଦ ଯେ କହେବେ। ଚାଉଲ୍ ବରା ସାଙ୍ଗେ ଆକ୍ଚୁଆଲି ତେତେଲ୍ ଝୋଲ୍ ଟିକେ କଲେ ଭଲ୍ ଲାଗ୍ସି, ବାକି ତେତେଲ୍ ଝୋଲ୍ ନାଇଁ କେଁ ଆମର୍ ବାବୁ ନାଇଁ ଖାଏ। ଆଉ ତେତେଲ୍ ବି ମନେ ସରି ଯାଇଛେ ବେଲେ ମୁଇଁ ନାଇଁ କରି, ଆର୍ ପାତଲଘଣ୍ଟା ଚଟନି ମୁଇଁ ବାଟିଥିଲି। ତ ଦେଖୁନ୍ ଆପଣମାନେ କେନ୍ତା ଲାଗ୍ବା ଯେ, ଆଉ କାହା କାହାକେ ଚାଉଲ୍ ବରା ପସନ୍ଦ ଯେ କହେବେ।